1 ବାଜଲା ନା, ଆରୁ ବହୁତ ଖରା ନେ କାମ କଲେ ବି ଭଲ୍ ନାଇଁ ସେ। ଘର୍ ଯାଇକରି ଖାନା ପିନା ଖାଇକରି 2 ବଜେ ଡ୍ୟୁଟି ଆସବାଟା। ତ ଗାଇସ୍, ଆମର୍ ଗାଁ ଘର୍ ଦୁଆର ଦେଖିକରି ମୁଇଁ ଭାବୁଥିଲି ଛୋଟ ଗାଁ ଗୁଟେ। ହେଲେ ଇ ଏରିଆକେ ବୁଲି କରି ଦେଖଲା କେ ଜନା ପଡଲା କି ମକେ ଗାଁ କେଡ଼େ ନି କେଡ଼େ ଅଛେ ବୋଲିକରି। ଲେକିନ୍ ଇ ସବୁ ଗାଁ ନେ, ସରି, ଇ ସବୁ ଖେତ୍ ଭଟା ନେ ଅଗର ଘର୍ ଦୁଆର ବନାତେ ବୋଲେ କେଡ଼େ ବଡ଼ ଗାଁ ହେତା ଯେ ଭାବି ନି ପାରତେ ମୁଇଁ। ତ ଚାଲ, ଭିଡିଓକେ ଲାଷ୍ଟ ତକ୍ ଦେଖ। ମୁଇଁ ମୋର୍ ଏରିଆକେ ନିଆ ଆବ ବସି। ତ ଗାଇସ୍, ଖରା ନେ ବହୁତ ଝାଲ ଗମ ଘେସରି ଯାଉଛେ। ଆଉ ଗୁଟେ ଜିନିଷ ତମମାନକେ କହବାର ଅଛେ, ମୁଇଁ ଦେଖେଇ ଦଉଛେ ତମମାନକେ, ଚାଲ। ଏ ଗାଡ଼ି ଷ୍ଟାର୍ଟ କର। ତ ଇଟା ଦେଖୁଛ ନି, ଚନାର ମଜା ବି ନେବାର ପଡୁଛେ। ସବୁ ଜାଗାନେ ଇଟା ଚନା ହେଇଛେ। ଆଉ ଗାଇସ୍, ଯେନ୍ ପିଲାମାନେ ଯଦି ସର୍ଭେ କରୁଛ ବୋଲେ ସେମାନେ ମଜା ପାଉଛନ୍, ଜାନିଥିବ କେନ୍ ଜାଗାତେ କାଁଟା, କେନ୍ ଜାଗାତେ କାଁଟା ହେଇଛେ। ଖାଇବା ପିଇବା ଲାଗି ବି ବାଟେ ଘାଟେ ସବୁ ଖେତ୍ ଭଟା ଡୁଲି ଭଟା ନେ ସବୁ କିଛି ମିଲୁଛେ, ଏମିତି ଖାଇବା ପଡୁଛେ। ତମକୁ ଯଦି ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦିଅ ଭାଇମାନେ। ବହୁତ ମେହନତ କରୁଛେ ମୁଇଁ ଭିଡିଓ ବନାବା ଲାଗି, ତ ସପୋର୍ଟ ଟିକେ ରହ ତମର। ସତେ ୟାର, କେନ୍ତା କେନ୍ତା ଜାଗାକେ ଯିବାର ପଡୁଛେ ସାର୍। ଏ ଦେଖ, ଇ ସାଇଡ୍ କେ ବି ଦେଖ, ପୁରା ଜାଗା ଦେଖ କେନ୍ତା ଅଛେ, କେନ୍ତା କେନ୍ତା ଜାଗାକେ ଯିବାର ପଡୁଛେ। ଇଟା ନିଜର ଗାଁ ବୋଲିକେ ଯାଉଛୁ, ଅଲଗା ଗାଁ ହେଲେ ନାଇଁ ଯାଇତେ। କାନ୍ଦୁଲ କେନ୍ତା ଫଲିଛେ ଖାଲି ଦେଖ, ଏ ଦେଖ କେନ୍ତା ଫଲିଛେ ଖାଲି ଦେଖ। ଗୁଟେ ଗଛେ ଗୁଟେ ମାନ କାନ୍ଦୁଲ। ପୁରା କେନ୍ତା କେନ୍ତା ଜାଗା ଥି ଯିବାର ପଡୁଛେ ମକେ। ଇ ଭିତରକେ ଯାଇକରି ମୁଇଁ ସର୍ଭେ କଲି, ଭାବ, ଇ ଭିତରେ କିଛି ଦିଶୁଛେ ତମମାନକେ? କିଛି ନି ଦିଶବା। ଇ ଭିତରକେ ଯାଇକରି ସର୍ଭେ କରିଛେ। ହିମ୍ମତ।